ସୋ ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଶା କରୁଛେଁ ମୋର୍ ଗୁଟେ ନୂଆ ବ୍ଲଗ୍‌କେ। ତ ଗାଇସ୍, ଆଜି ଆମେ ଆମର୍ ଗାଁ ପାଖେ ଗୁଟେ ଯେନ୍ଟା କି ଗଣେଶ ପୂଜାର ମୂର୍ତ୍ତି ବନଉଥିଲା, ସେ ଭାଇର ସେଲ୍ କରୁଥିଲେ ବହୁତ ଭଲ୍ ମୂର୍ତ୍ତି। ତ ଆମେ ସେନ୍କେ ଆଜି ପହେଲା ଭିଜିଟ୍ କର୍ମା। ତ କେନ୍ତା କାଣା ଅଛେ ଯେ ମୁଇଁ ଆପଣମାନକେ ଦେଖାମି। ଯଦି ଆପଣମାନେ ଯଦି କିଣବାର୍ ଲାଗି ଚାହୁଁଛନ୍ ତ ବେଲେ ଆମକେ ମେସେଜ୍ ବି କରିପାରବେ। ଆର୍ ଭାଇଙ୍କର ନମ୍ବର ବି ସ୍କ୍ରିନ୍‌ରେ ଦିଆଯାଇଛେ, ଆପଣମାନେ କଲ୍ କରି କରି ବି ପରଚେସ୍ କରିପାରବେ। ତ ଇଟା ବାହାରି ଗଲୁନ ଗାଇସ୍ ଯିବାର୍ ଲାଗି। କାଣା କର୍ମା ଦେଖ ରାସ୍ତା। ସୋ ଫାଇନାଲି ଗାଇସ୍, ଘରୁ ତ ମୁଇଁ ବାହାରି କରି ଇଟା ପହଞ୍ଚି ଆସ୍‌ଲି ସେ ଭାଇ ଯେନେ ମୂର୍ତ୍ତି ସେଣ୍ଟରକେ। ତ ମୂର୍ତ୍ତି ସେଣ୍ଟରରେ ପହଞ୍ଚିଲା ପରେ ଭାଇ, ଇଟା ହଉଛେ କଣରେ ଯେନ୍ ବସ୍ତ୍ରାନ ଗୁଡ଼ିର 3 ଛକ୍ ଯେ, ସେନୁ ଟିକେ ଆଗକେ ଗଲେ କୁକୁଡ଼ା ଫାର୍ମଟେ ଅଛେ, ସେ ପାଖେ ବନଉଛନ୍ ଭାଇଟା, ଯେନ୍ଟା ଗଣେଶ ମୂର୍ତ୍ତି। ତାକର୍ ନାଁ ହେଲା କସ୍ତୁବ ସାହୁ। ଭାଇ ନମ୍ବର ବି ଏନେ ଅଛେ, ଦେଖି ପାରୁଥିବ କେନ୍ତା କେନ୍ତା ଡିଜାଇନର ମୂର୍ତ୍ତି ମାନେ ବନଉଛନ୍ ଯେ ବହୁତ ସୁନ୍ଦର ଭାବରେ ନିଜର କଳାକାରକେ ପ୍ରଦର୍ଶ କରିଛନ୍ ମାଟିର ସାହାଯ୍ୟରେ। ତ ଦେଖିନିଅନ୍ ପହେଲା ସବୁକେ କେନ୍ତା ଅଛେ ଯେ କହେବେ, ଆର୍ ଯେନ୍ ଯେନ୍ଟା ଯାହାକେ ଦରକାର ଆପଣମାନେ କିଣି ବି ପାରବେ, ଆର୍ ବନେଇ କରବାର୍ ଲାଗି ବି ଚାହେଁବେ ଯଦି ବଏଲେ ଭାଇକେ କଣ୍ଟାକ୍ଟ ବି କରି ପାରବେ। ତ ବହୁତ ସୁନ୍ଦର ଭାବରେ ବନେଇଛନ୍, ଦେଖ ପୁରା ଆକୃତି ଦେଇ ଦେଇ କଲରରେ ବହୁତ କିଛି। ଦେଖ ଏଇଟା ଯେନ୍ଟା କି ଆଉ ଗୁଟେ ବହୁତ ବଡ଼ ମୂର୍ତ୍ତି ଗୁଟେ ବନେଇଛନ୍। ହେଲେ ଦେଖ ଏଇଟା ବି ଏବେ ବନୁଛେ, ଫିଲହାଲ ରେଡ଼ି ନି ହେବାର୍ ତାଲି। ଆର୍ ବହୁତ କିଛି ଭାଇଙ୍କର ଯେନ୍ଟା କି ବନାବା ଷ୍ଟାଇଲ୍, ସେ ଭାଇ ଯେନ୍ ଯେନ୍ ବନଉଥିଲେ ତାକର୍ ଯେନ୍ କଲର୍ ଫଲର୍ ବହୁତ କିଛି ଇଟା ମାନେ ଦେଖି ପାରୁଥିବ। ଏଇଟା ମାନେ ଯେନ୍ ଯେନ୍ କଲର୍ ଭାଇମାନେ ଯେନ୍ ମାରୁଥିଲେ। ତ ଆଗକେ ଚାଲନ୍, ଆଗେ ବି ବହୁତ ବହୁତ ମୂର୍ତ୍ତି ଅଛେ, ତ ଦେଖମା। ତ ଗାଇସ୍, ଇଟା ହେଲା ତାକର୍ ଗେଜେଟ୍ ମାନେ, ଯେନ୍ଟା କି ଭାଇ ନିଜର୍ କଲର୍ ଫଲର୍ ମାଧ୍ୟମରେ ମୂର୍ତ୍ତିକେ ସଜଉଥିଲେ। ତ ଇଟା ମାନେ ବହୁତ ଅଛେ। ଦେଖ, ଏଇଟା ଭାଇ ଆଉ ଗୁଟେ ନିଜେ ଯେନ୍ଟା କି ବନଉଥିଲେ, କଲରିଂ କରୁଥିଲେ। ତ ଗାଇସ୍, ଇ ମୂର୍ତ୍ତିଟା ଯେନ୍ ଦେଖି ପାରୁଛ, ଏଇଟା ଆମର୍ ଗାଁକେ ଯିବା ପୂଜାର ଲାଗି। ତ କେନ୍ତା ଅଛେ କମେଣ୍ଟରେ ଟିକେ ବତାବ। ତାରପରେ ଇଟା ଦେଖ, ଇଟା ଆଉ ଗୁଟେ ଯେନ୍ଟା ଭାଇ ବନେଇଥିଲେ ବହୁତ ସୁନ୍ଦର ଭାବରେ। ଦେଖ, ତାଙ୍କର୍ ଆଁଖଟା ପୁରା ରିଏଲ୍ ଭାବରେ ଜଣା ପଡୁଛେ। ତାରପରେ ଦେଖ, ଇଟା ଯେନ୍ଟା କି ଭାଇ ନିଜେ ବନଉଥିଲେ, ତ ମୁଇଁ ସେଟାକେ ଟିକେ ଦେଖଉଥିଲି, ଆପଣମାନେ ଦେଖିପାରବେ କେନ୍ତା କି ସେ ଭାଇଟା କଲର୍ କରୁଥିଲେ ଯେ। ଆରୁ କାଣା କହେମି ଆର୍, ଆପଣମାନେ ଯାହା ଯାହା ଦରକାର ତ ଥରେ ଭିଜିଟ୍ କରୁନ୍ ଇନକେ। ଆଉ ଯଦି ବି କିଛି ଯଦି ବିହାରର ଡେକୋରେସନ୍ ଲାଗି କି ବିହାର କିଛି କାଣା ଲାଗି, ଆର୍ଟ ଲାଗି ବୋଇଲେ ଭାଇକେ କଣ୍ଟାକ୍ଟ ବି କରିପାରବେ। ସେ ବହୁତ କମ୍ ଟଙ୍କାରେ ବହୁତ ଭଲ୍ କାମ୍ କରସନ୍। ଦେଖୁଛ ତ, ଭାଇ ନିଜର କଳାକାରକେ ପ୍ରସ୍ତୁତ କରି କରି ସେ ବହୁତ ଗୁଡ଼େ ମୂର୍ତ୍ତି ବନେଇଛନ୍। ଆଉ ଏଇଟା ଯେନ୍ଟା କି ଆର୍ ଗୁଟେ ଦି ଲୋକ୍ ଅଛନ୍, ସେଟା ଦେଖୁଛନ୍। ନାଇଁ ହେଲେ ହଏ। ସବୁ ବୁକିଂ ହେଇଗଲା। ଆଜି ଲାଗି ଏତେ ହିଁ। ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଜରୁର ଲାଇକ୍, ସବସ୍କ୍ରାଇବ୍ ଗୁଟେ କରବେ। ଆରୁ ଆପଣମାନଙ୍କର ପ୍ୟାର ଆର୍ ସପୋର୍ଟ ନିହାତି ଦରକାର। ନିଜର ସାନ ଭାଇ ହୋଇକରି ଟିକେ ସପୋର୍ଟ କରବେ। ଆଉ ଗୁଟେ ଇଣ୍ଟରେଷ୍ଟିଂ ଜିନିଷ୍ ଗାଇସ୍ ଆପଣମାନଙ୍କର ଲାଗି, ତ ମୋର୍ ଆଡ଼ୁ ହ୍ୟାପି ନୂଆଖାଇ। ତ ଆଜି ଲାଗି ଏତେ ହିଁ, ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ଭେଟ ପଡ଼ମା।